ବିଲୁ କୁର। ନୋ ରିଆକ୍ସନ। ଲୁକର୍ ମୁଡ଼େ ଭଲ୍ଲୁ ଟେନସନ। ଆଃ! ଧର୍ ଗୁରସ୍ ଧର୍। ଆରେ, ତୁଇ ଘରେ ଥା, ମୁଇଁ ଗୁରସ୍ ଦେଇକରି ଆଇସି। ଆଉ ନେ, ବିସ୍କୁଟ ଫିସ୍କୁଟ ଖାଇବୁ। ଓ ଗୁରସ୍, ଗୁରସ୍, ଗୁରସ୍! ଗୁରସ୍, ଗୁରସ୍, ଗୁରସ୍! ବାଃ ହୋ, ବହୁକେ ଥରେ ଡାକିଦେଲେ ଦୌଡ଼ି ଆଇସନ୍। ଆଜ୍ କେନ୍ ଆଡ଼େ ଗଲେ ବୋଲଛେଁ। ଏଇ ନ ଦେଖସେଁ ତ। ଗୁରସ୍, ଗୁରସ୍! ତ ନି ନବ, ଛୁଆ ମାନଙ୍କନେ ମୁଇଁ ଘାଟି ହେଇଯାଉଛେଁ। ହେଥିର୍ ଲାଗି ଦୁଇଥର ଡାକବାକେ ପଇଲା। ଓ ଦଦା, ତତେ କିଏ କହିଲା ଚାରଟା ଛୁଆ ପିଲା କର ବୋଲି କରି? ହାଁ? ଏଛେନ୍ କେନ୍ତା ହଉଛି? କାଁ କରବୁ ଭାଇ, ପୁଅ ପୁଅ ବୋଲି ତ ଚାରଟା ଛୁଆ ହେଇଗଲେ ବୋ ଭାଇ। ଠିକ୍ ଅଛେ, ଯା ସିନେ ତୋର୍ ଛୁଆ ପିଲା ସମ୍ଭାଲବୁ ଯା, ମୋର୍ ଲେଟ୍ ହେଲାନ, ମୁଇଁ ଆଉଛେଁ, ଗୁରସ୍ ଦେବାର୍ ଅଛେ। ଠିକ୍ ଅଛେ ଭାଇ, ହାଁ? ଗୁରସ୍, ଗୁରସ୍! ଓ ଗୁରସ୍, ଗୁରସ୍, ଗୁରସ୍! ହଁ, ହଁ, ଯାଉଛେଁ, ଯାଉଛେଁ। କେତେ, ଅଧା? ହଁ, ଦେ, ଲିଟରଟେ ଦେ। ହବ, ଟିକେ ପାନିଆ ହେଇଯିବ, ଟିକେ ମୋଟା କରି ଟିକେ ଦେବ ବାବୁ। ପଇସା ନେଉଛ ସେ ଟିକେ 20 କି 25 ଟଙ୍କା ଲେଖାଏଁ। ଟିକେ ଭଲ୍ କି ଦେଇତେ ହେଲେ କ୍ଷୀର୍ ପାନି କିନି। କାଲି ବର୍ଷା ଥି ଗାଈ ବାନ୍ଧିଥିଲି ପରା ବୋ, ହେଥିର୍ ଲାଗି ଟିକେ ପାନିଆ ହେଇଛେ, ଆଉ କାଁ କରମି? ନାଇଁ, ନାଇଁ, ଭଲ୍ କି ଟିକେ ଦେବୁ। ହଉ, ହଉ, ଠିକ୍ ଅଛେ, ଦେମି, ଦେମି। ରେବତୀ, ଆରେ ରେବତୀ। କାଁ ହେଲା ରେ? ତୋର୍ ବୁଆ କେନ୍ ଆଡ଼େ ଗଲା ରେ? ଘରେ ନାଇଁ ଯେ? ମୋର୍ ବୁଆ ତ କେନ୍କେ ଯାଇଛେ ଯେ ମୁଇଁ ନାଇଁ ଜାନି। ଜାନି। ହେଲେ ତୁଇ କାଣା କହୁଛୁ, ଟିକେ କହ। ଇ ଗୁରସ୍ ନେ, ତତୁଥିବା ଚାହା ଟିକେ ବନେଇ କରି ଆନବୁ ଯା ତ, ପିଇମି। ହଁ ଯେ, ଆମର୍ ଘରେ ତ ଚିନି ନାଇଁ ନ। କାଇଁ କଥା କହିସୁ ରେ? ସକାଲ ପାଇଲେ ତୋର ବୁଆ ପାଉଚ୍ ପିଇବାକେ ପଇସା ପାଉଛେ, ଚିନି ଘିନି ନାଇଁ ପାରବା? ହଁ ଯେ, ଚିନ୍ତା ନାଇଁ କର ହେଲା। ହେଲେ ମୁଇଁ ଏନ୍ତା ଚାହା ବନାମି ଯେ କିନି ସୁରପି ସୁରପି ପୁରା ପିଇବୁ। ଦେ। କେତେ ମୁହଁ ମୁଡୁଥିସି। ଏଦେ ନିଆ ଚାହା। ଇ ବାବା, କାଁ ହେଲା, କାଁ ହେଲା? ଇରେ, ଚାହା ତତୁଛେ ବୋଲି ନି କହି ପାରବାର କାଁ ରେ? ଏ ବୁଆ, ତମେ କାଁ ନାଇଁ ଜାନି ଭାଇ, ଇ ଚାହା ତତୁଥିସି ବୋଲି କରି? ଆର୍ ତମେ ତ ନିଜେ କହେଲ, ପୁରା ଗରମ ଗରମ ତତୁଥିବା ଚାହା ବନେଇକରି ଆନ୍ ବଏଲ, ଯେ ମୁଇଁ ଆନିକରି ଦେଲି। ଯେ ନା ଗୋ, ତମେ ମତେ ରାଗ କରୁଛ ନା? ନାଇଁ ରେ ରେବତୀ, ମୁଇଁ ତତେ ରାଗ ହେମି କେନ୍ତି? ତୁଇ ମୋର୍ ଲେସୁନ୍ କୁଲେ ହେଲେ ମୁଇଁ ତୋର୍ ଚିଟକୁଲେ, ତୁଇ ମୋର୍ ନେନା ହେଲେ ମୁଇଁ ତୋର୍ ମନର୍ ମଇନା ରେ ନେନା, ତୁଇ ମୋର୍ ମନର୍ ମଇନା। ଇ ମା, ତମେ ମତେ ଏତେ ଭଲ୍ ପାଏସ? ମୁଇଁ ବି ତମକେ ଭଲ୍ ପାଏସି। ହେଲେ କାଁ କରବ କହନ? ମୋର୍ ବାପା ଲାଗି ତମକେ ମୁଇଁ କିଛି କହି ନାଇଁ ପାରେ। ଆଉ ମୋର୍ ବାପାକେ ତ ଜାନିଛ, କେତେ ଡେଞ୍ଜର। ମତେ ଯଦି ଜାନି ପକାଲେ କି ମୁଇଁ ତମର୍ ସାଙ୍ଗେ ଯଦି ସେଟିଂ ଫେଟିଂ ଅଛେ ବେଲେ କିନି, ମତେ ଜିନ୍ଦା ଜିନ୍ଦା ମାରିଦେବେ ନ। ଯେ ଶୁନ ନ। କହ ନ। କେନ୍ ଆଡ଼େ ଗୁଟେ ବୁଲେଇ ନିଅ ନ। ବେଲେ କେନ୍ କେ ଯିମା? କେନ୍ କେ ବେଲେ ଆମର୍ ଇ ପାର୍କ, ଗୁପଚୁପ୍ ଖାଇ ହେଲେ ଯିମା। ସତେ କାଁ ଯିମା? ହଁ। ଠିକ୍ ଅଛେ ସିନେ। ଇ ମା, ମୋର୍ ବାପା ଆସଲେ ନ। ତୁମେ ଯ ଇନୁ। ଯ ଇନୁ କେନ୍ ଆଡ଼େ ଗୁଟେ। କେନ୍ତା କରସି? ଇନେ କାଁ କରୁଛୁ ରେ ମା? ବାପା, ଇମାନେ ଟିକେ ଚାହା ପିଇବାର୍ ଲାଗି ଆସିଥିଲେ। ଅବୟ ଶଳା କୁକୁର, ମାକଡ଼, ତୋର ଦିହରେ ଲାଜ ସରମ ଟିକେ ନାଇଁ ନ କାଁ ବୋ? ମୁଇଁ ଘରେ ନାଇଁ ଥିଲା ଟାଇମରେ ମୋର୍ ଝିଅଟା ଅଛେ, ତୁଇ ଆସିକି ଚାହା ପାନି ପିଉଛୁ? କାଁ ହେଲା ବୋ? ତମର ଘରେ ଚାହା ଟିକେ ପିଇଲେ ତ କାଁ ତମର ଚାହା ସରି ଯାଉଛେ କାଁ? ଶଳା 2 ଲିଟର ଗୁରସରେ 3 ଲିଟର ପାନି ମିଶାଉଛୁ, କାଁ ହେଲା ଯେ ବୋଲଛୁ? ଯାଉଛୁ ରେ ପଇସା ବାଡ଼ି ଆନୁ ଯା ତ, ଦେଖିବି ଖାଇ ତ ଅଛି। ଯା, ଆନୁ ଯା। ଜୁହାର, ଜୟ ମା ସମଲେଇ। ମୁଇଁ ଆପଣମାନଙ୍କର ରୁନା। ବରୁଣ ଭିଡ଼ିଓ ୟୁଟ୍ୟୁବ୍ ଚ୍ୟାନେଲରେ ସୁନ୍ଦର ସୁନ୍ଦର କମେଡି ଭିଡ଼ିଓ ମାନେ ଛଡ଼ା ହଉଛେ, ତ ସମସ୍ତେ ବରୁଣ ଭିଡ଼ିଓ ୟୁଟ୍ୟୁବ୍ ଚ୍ୟାନେଲକେ ସମସ୍ତେ ସବସ୍କ୍ରାଇବ୍ କରିଦେଇଥଉନ୍। ଯେନ୍ତା ମତେ ଭଲ୍ ପାଇବାରଟା ଦଉଛନ୍, ଇ ଚ୍ୟାନେଲକେ ବି ଭଲ୍ ପାଇବାରଟା ଦଉନ୍। ଆଉ କେନ୍ତା ଲାଗଲା ଯେ କମେଣ୍ଟରେ ବି ଜନାବାରକେ ବିଲକୁଲ ନାଇଁ ଭୁଲବେ କମେଡି ଦେଖିକରି। ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେଇଥିବେ, ତାର ସାଙ୍ଗେ ସାଙ୍ଗେ ଘଣ୍ଟି ବଟନକେ ବି କ୍ଲିକ୍ କରିଦେଇଥିବେ, ଆଉ ସାଙ୍ଗମାନଙ୍କର ପାଖେ ଟିକେ ଟିକେ ସେୟାର କରିଦେଇଥିବେ। ଆଉ ଏଇ ଛୋଟ ଲାଇକଟେ କରିବେ। ଆଉ ହଁ, ଇ ଚ୍ୟାନେଲର ଦାଦା ଓନର ବି ନିଜେ ଅନ୍, ଆଉ କ୍ୟାମେରାମ୍ୟାନ ବି ଅନ୍, ଆଉ ଡାଇରେକ୍ଟର ବି ଅନ୍। ତ ତାହାକୁ ସମସ୍ତେ ଟିକେ ସପୋର୍ଟ କରୁନ୍। ନୂଆ ନୂଆ ଚ୍ୟାନେଲ ଖୁଲିଛନ୍ ଆଉ ବହୁତ କମ୍ ଭ୍ୟୁ ବି ଯାଉଛେ, ତ ସେଥିର୍ଲାଗି ଆପଣମାନଙ୍କର ଭଲ୍ ପାଇବାରଟା ଦରକାର। ଆପଣମାନଙ୍କର ଭଲ୍ ପାଇବାରଟା ବିନା ଆମେ ମାନେ କିଛି ନୁହେଁ ସେ। ଆପଣମାନଙ୍କର ସପୋର୍ଟ ଲାଗି ଆମେ ଆଗକେ ବଢୁଛୁ, ତ ଆମକୁ ସବୁବେଲେ ଏନ୍ତା ସପୋର୍ଟ କରୁଥାନ୍ ଆଉ ଆଗକେ ବଢୁଥାନ୍। ଜୁହାର।